ହାଏ ଫ୍ରେଣ୍ଡସ୍, ତ ମୁଇଁ ପଲେଇ ଆସଲି ଚିନୁ ଲସି ହାଉସ୍‌କେ, ଯେନ୍ଟା କି ରେଢ଼ାଖୋଲ ବସ୍ ଷ୍ଟାଣ୍ଡରେ ଅଛେ। ତ ଲସି ବନାବାର୍ ଲାଗି ମୁଇଁ କହେଲି, ତାକର୍ ଲସିର କ୍ୱାଲିଟି ଟିକେ ଚେକ୍ କର୍ମା, କେନ୍ତା ଲାଗୁଛେ ଦେଖମା। ତ ସେମାନେ ବନାବାରେ ବ୍ୟସ୍ତ ରହିଗଲେ। ତ ଦେଖୁଁ, ଦୁକାନଟା ତ ଠିକ୍ ଠାକ୍ ଲାଗୁଛେ, ବାକି କ୍ୱାଲିଟି କେନ୍ତା ଅଛି ଟିକେ ଚାଖିକିରି ଦେଖମା। ତ ଏଇଟା ପୁରା ମୋଟା ହିସାବେ ବାହାରଲା, ଗ୍ରାଇଣ୍ଡିଙ୍ଗ କରି ସାରଲେ। ତାର୍ ପରେ କାଣା କାଣା ପକାବେ ଦେଖେ, ବର୍ନଭିଟା ପକେଇଦେଲେ ଟିକେ ବାଗିଲ୍ ଏଇଟା। ତାପରେ ଆଉ କାଣା ପକାବେ ଯେ ବି ଦେଖମା। ତ ନଡ଼ିଆ କୁରା ବି ଏଇଟା ପକେଇଦେଲେ। ତ ଆଉର୍ କାଣା ପକାବେ ଯେ ଫେର୍ ବି ଦେଖମା। ତ ଏଇଟା ପପିତା ଟିକେ ପକେଇଦେଲେ, ତାପରେ ଏଇଟା ଲାଲ ପପିତା ବି ଟିକେ ପକେଇଦେଲେ, ତାପରେ ଏଇଟା ରାବଡ଼ି ଟିକେ ପକାଲେ, ପୁରା କ୍ୱାଲିଟି ଅଛେ ଏଇଟା। ତ କାଜୁ ବି ପଡ଼ିଗଲା, ତାପରେ ସେ ଲାଲ ଲାଲଟା ଯେନ୍ ହେଟା ବି ପଡ଼ିଗଲା, ତାପରେ ଆର୍ କାଣା କାଣା ପଡ଼ିଗଲା, କିସମିସ୍ ଫିସମିସ୍ କରି ସବୁ କିଛି କ୍ୱାଲିଟି ପଡ଼ି ସାରଲା। ତ ବାକି ପିଇ ଦେଖମା କେନ୍ତା ଲାଗୁଛେ ଯେ, ଆର୍ ଆପଣମାନଙ୍କୁ ଟେଷ୍ଟ ଜଣାମା। ଆପଣମାନେ ବି ଆଇଲେ କେବେ ଏନକେ ଥରେ ଟ୍ରାଏ କରବେ। ଯଦି ଭଲ୍ ଲାଗୁଛେ ବୋଲେ ମୁଇଁ ଆପଣମାନଙ୍କୁ ଜଣାମି। ତ ଆପଣମାନେ ଆଇଲେ ଏନକେ ଟ୍ରାଏ କରବେ। ତ ଏଛେନକା ଆମର ରେଡ଼ି ହେଇଗଲା ଫାଇନାଲି। ତ ଏଛେନକା ମତେ ଦେଲେ, ତ ମୋର୍ ପୁତୁରାକେ କ୍ୟାମେରା ଧରେ ବୋଲି। ତ ମୁଇଁ ପିଇ ଦେଖିଲି, କ୍ୱାଲିଟି କେନ୍ତା ଅଛି ମୁଇଁ ଚେକ୍ କରୁଛେଁ। ତ ଏଟା କେତେ ଭଲ୍ ଅଛେ ଦେଖିପାରୁଥିବେ, କେନ୍ତା କ୍ୱାଲିଟି ଦେଖିପାରୁଥିବେ, ପୁରା ମସ୍ତ ଲାଗୁଛେ। ମାତ୍ର 30 ଟଙ୍କା, ଜବରଦସ୍ତ।